ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ସମସ୍ତେ? ଆମେ ତ ଠିକ୍ ଅଛୁଁ, ଆଶା କରୁଛେଁ ଆପଣମାନେ ବି ସମସ୍ତେ ବହୁତ ହି ଭଲ୍ ହେଇକି ଥିବେ। ଆଜି ଫିର୍ ଗୋଟେ ଛୋଟିଆ ଭ୍ଲଗ୍ ଭିଡ଼ିଓକେ ସମସ୍ତଙ୍କୁ ମୁଇଁ ସ୍ୱାଗତ କରୁଛେଁ। ଆପଣମାନଙ୍କୁ କେନ୍ତା ଲାଗ୍ସି ଆମର ଭିଡ଼ିଓ, କମେଣ୍ଟ ଜରିଆରେ ଜରୁର ଜରୁର ସେୟାର କରିବେ। ତ ମୁଇଁ ଗାଧେଇ କରି ଆସି ସାରିଛେଁ, ଟିକିଲି ଆର୍ ଲିପଷ୍ଟିକ୍ ଲଗେଇ ସାରିଛେଁ। ହେନ୍ତା ନାଇଁ ସେ ଭିଡ଼ିଓ ମତେ ଷ୍ଟାର୍ଟ କରବାର ଥିଲା, ମତେ ଭିଡ଼ିଓରେ ଲୁକ୍ ମୋର୍ ଠିକ୍ ନାଇଁ ଆସୁଥିଲା, କାରଣ 2-3 ଦିନ ହେଲା ନା, ବୁଧବାର ଦିନ ଗନୁ, ଗୁରୁବାର ଦିନ ତ ଆମେ ଯାଇଥିନୁ ଗୋଲ୍ଡ ଘିନି, ଶୁକ୍ରବାର, ଶନିବାର, ତାପରେ ରବିବାର, 3 ଦିନ ମୁଇଁ ଭିଡ଼ିଓ ବିଲକୁଲ ନାଇଁ ବନାନି, କାରଣ ମୋର୍ ଦେହ ଥିଲା ବହୁତ ହି ଖରାପ। ଏବେ ବି ବହୁତ ଖରାପ ଅଛେ, ଲେକିନ୍ ନିଜର ଘରକେ ଆସଲା ପରେ ତ ଜାନୁଛନ୍, ନିଜେ କାମ ତ କରବାକେ ପଡ଼ବା। ବୁଆ ମା ଘରକେ ଆମେ ଥୋଡ଼ି କରସୁଁ କାଁ କହ? ବସ୍ ଲେଟେ ଲେଟେ ଖାଅ, ପିଅ, ଶୁଅ, ଆର୍ କିଛି ନାଇଁ। ମୁଇଁ ତ କେନି ଖଟ ଶୁଇଦେମି, ମତେ ପଲଙ୍କ ତଲକେ ଆଇନ୍ ଦେବେ, ତାପରେ ଉତରିମି ଖଟୁ, ଭୁସ୍ କରି ଖସ୍ କରି ବସମି, ଖାଇମି, ଫେର୍ ପଲଙ୍କ ଉପରେ ଚଢ଼ି ଯିମି। ମାନେ ମୋର୍ ଏଇଟା ରୁଟିନ୍ ଥିଲା, ଖାଉଥିଲି, ଶୋଉଥିଲି, ତାର୍ ଛଡ଼ା କିଛି କାମ ନାଇଁ କରୁଥିଲି। ଲେକିନ୍ ଇନକେ ଆସଲା ପରେ ତ କାମ କରବାକେ ପଡ଼ବା, ସେଥିର୍ଲାଗି ମତେ ମେକଅପ୍ ବି ନେବାର୍ ଲାଗି ପଡ଼ଲା। ଆରୁ ମୁଇଁ ବିଲକୁଲ ବି ମାନେ ଇ ହାଲତରେ ନାଇଁ ନା ଯେ ମୁଇଁ କିଛି ବି କାମ କରସି। ଆର୍ ମୋର୍ ଦେହ ସତେ ସିରିୟସଲି ବହୁତ ହି ଖରାପ ଅଛି, ଫିର୍ ବି ମୁଇଁ ଆପଣମାନଙ୍କ ସାଙ୍ଗେ ଭିଡ଼ିଓ ସାଙ୍ଗେ ସାଙ୍ଗେ ମୋର୍ ଡେଲିର ରୁଟିନ୍ ବି ସେୟାର କରମି। ତ ତାର୍ ଆଗରୁ ମୁହଁକେ ଟିକେ ଥୋପଡ଼ା ଚମକେଇ ପକାସି। ଆଉ ଏତେ ଖରାପ ଦିଶୁଥିଲା ମୋର୍ ମୁହଁ ଯେ ପହଲାରୁ ହିଁ ମତେ ଲିପଷ୍ଟିକ୍ ଆର୍ ଟିକିଲି ଲଗାବାର୍ ଲାଗି ପଡ଼ଲା, ନାହେଲେ ଭିଡ଼ିଓରେ ମୋର୍ ସକଲ ସୁରତ ଭଲ୍ ନାଇଁ ଦିଶେ, ହେଥିର୍ ଲାଗି। ତ ଚାଲନ୍ ଫିର୍ ଭିଡ଼ିଓଟା ଷ୍ଟାର୍ଟ କରମା, ବେଶୀ ବକ୍ ବକ୍ ନାଇଁ କରିକିରି। କେନ୍ତା ଲାଗି ଘରର ଏନ୍ତା ହାଲତ ଦେଖିକରି ମୋର୍ ପାରା ହେଇଗଲା 100 ପାର୍। ଯେନ୍ତା ମୁଇଁ ଆସୁଛେଁ ସବୁ ଖୁରିଗିନା ଲଟକା କରିକିନା ଖାଇ ପିଇ କରି ପକେଇଛନ୍। ଯେନ୍ଟା କି ମୁଇଁ ଧୁଇ କରି ଯାଇଥିଲି, ସେ ଖୁରିଗିନା କପଡ଼ା ଗୁଟେ ବି ଢାକି ନାଇଁ ଦେବାର। ଘରେ ଯଦି ଲୋକ୍ ନାଇଁ ଥିଲେ ଜାନୁଛନ୍ କେନ୍ ଅବସ୍ଥା ହେଇଥିସି ସବୁ ଜିନିଷ୍ ଯେ। ଆର୍ ଘରେ କିନି ମାନେ ମନୁଷ୍ ଥାଇକରି ବି ନାଇଁ ଥିଲେ ସାଙ୍ଗେ ସମାନ ଏ। ମାନେ ଏନ୍ତା ଲାଗଲା ମତେ ଯେ କାଣା କହେମି, ମୋର୍ ସବୁ ଜିନିଷ୍ ଇଆଡ଼େ ସିଆଡ଼େ ପୁରା ସବୁ ଅସ୍କଟ କରିକିରି ଖାଇଲା ପିଇଲା ଖୁରିଗିନା 3-4 ଦିନର୍ ଗଦେଇ ଦେଇଥିଲେ। ସବୁ ଆସ୍ଲା ପରେ ଧୁଇଲି। ଆର୍ ସେ ଭିତରେ ଫେର୍ ଯଦି ମତେ କିଏ ଯଦି କାଣା କହେଲା, ମୋର୍ ମୁଡ଼ର୍ ପାରା ପୁରା ତାତି ଯାସି। ବସ୍ ଖାଲି ରାନ୍ଧସନ୍, ରାନ୍ଧନ୍ ବି ନାଇଁ, ଆନସନ୍ ଦୁକାନୁ ଘିନି ଖାଏସନ୍, ଖାଇକରି ମୁଡ଼େ ପଲଙ୍କ୍ ମୁଡ଼ବାଟ୍, ମାନେ ଚୁଆଁ ସାଲେ, ଚୁଇଲ୍ ସାଲେ, ଯେନ୍ ଯେନ୍ ସାଲେ ଥିବା ନିକେ ସବୁଆଡ଼େ କିନି ଖାଲି ବସ୍ ଗଦେଇ ଦେଉଥିସନ୍ ବୃନ୍ଦାବନ କନିରେ। ମତେ ପୁରା ପାରା ଚଢ଼ି ଯାଇଥିଲା। ତ ଏବେ ଯେ ଟିକେ ଥଣ୍ଡା ହେଇଛେ, ମୁଇଁ ଚାହା ଟିକେ ବନାସି, ଅଦା ବାଲା ପିଇମି, ତାପରେ ଘର ଦୁଆରକେ ସକଲା ବଟଲା କରମି। ପିଲାମାନେ କିନି ଭାବସନ୍ ଯେ କିନି ଆମେ ବିହା ବରପନ୍ ହେଇକରି ଯଦି ଆଇଛୁଁ, ଆମର୍ ଜୀବନ ସାଥୀ ନି ଆନବାର୍, ଆମେ କିନି ଗୁଟେ ଘରନୁ ନକରାନୀଟେ ଘିନି ଆଇଛୁଁ, ଯେନ୍କି ସେ ଥିଲା ପରେ ବି କବାର୍ କରବା, ସେ ନାଇଁ ଥିଲା ପରେ ବି ଆସ୍ଲା ପରେ କବାର୍ କରବା। କବାର୍ ତ ସେ କରବା, କାରଣ ଆମେ ତାହାକେ ଘିନି ଆଇଛୁଁ। ଲେକିନ୍ ସେ ବି ଗୁଟେ ମଣିଷ୍ ଏ। ଆର୍ ଯଦି ଆସ୍ଲା ବେଲକେ ସେ ସବୁ ସକଲି କରି ଗଲା ଘରକେ ଯଦି ଅପତ୍ରା କରି ରଖିଥିଲେ, ସେ ମଣିଷର ମୁଡ଼େ କେନ୍ ବତର କିରା ଚାପବା ଯେ କିଜାନି ହିସାବ୍ ନାଇଁ ନା। ଏଇ ସେଠି ପିଲାମାନେ କହେବେ ଯେ, "କେଁ ସେ କାମ କରୁଛେ, କାଏଁ କାମ କରୁଛେ?" ସେ କାମ ଦିନଟେ ତାକର୍ ହାତେ ଦିନେ ନାଇଁ ଛିଡ଼େ। ଆର୍ ଯଦି ସେ ମେହେଜିଟା, ଯେନ୍ ମେହେଜିଟା ଆନିଥିବେ, ସେ ଯଦି କିଛି ହେଇଗଲା, ସେ ସବୁ ଜିନିଷ୍ କରବାର୍ ଲାଗି ଫେର୍ ଗୁଟେ ମେହେଜି ଆନବେ, ସେ ସବୁ ଜିନିଷ୍ ଫେର୍ ଗୁଟେ ଆନବେ, ଏନ୍ତା ହିଁ ଚାଲିଥିସି। ଚାହା ଟିକେ ବନେଇଦେଲି, ଏଇଟା ମୁଇଁ ପୁଛାପୁଛି କରିଦେସି ତୁରନ୍ତକେ ତୁରନ୍ତ। କାରଣ ମତେ ଯେନ୍ କାମ ବି ସାଙ୍ଗେ ସାଙ୍ଗେ କଲେ ହିଁ ଭଲ୍ ଲାଗ୍ସି। ଗ୍ୟାସ୍‌କେ କିନି ମୁଇଁ ଜଲ୍ଦି ଜଲ୍ଦି କରି ପୁଛିଦେଲି, ଇଆଡ଼େ ଚାହା ବି ବସେଇ ଦେଇଛେଁ। ଚାହା ହେଲା ପରେ କିନି ଆମର୍ ଘରୁ ଆନିଛେଁ କାଣା ସବୁ, ସେ ସବୁକେ କିନି ବାହାର୍ କରମି, ଚିରା ଲିଆ ଯାହା ବି ଆନିଛେଁ, ଆର୍ ଚାହା ଟିକେ ପିଇଦେମି, ତାରପରେ କାମ୍ କରମି। ଝିପି ଝିପି ମେଘ, ଟିପି ଟିପି ପାଣି, ଢାଲ ଏ ବରଷା ରାଣୀ, କାଗଜର ଡଙ୍ଗା। କାଦୋ ଥି ନାଇଁ କେଁ? ମୁଇଁ ଚାଲି ନାଇଁ ଥିଲି ବୋଲି କରି ନାଇଁ, ଏଇଟା ଆସିକି ଚାଲୁଛେଁ। ମନ୍ ଲାଗୁଛେ ମତେ, ଭଲ୍ ଲାଗ୍ସି। ହାୟ ହାୟ, କପଡ଼ା ଲତା ଛଡ଼ାବାର ଅଛେ। ବାଦଲ ପାଗ ହେଲେ ବି କାଁ କରବ, ଇମାନେ ସବୁ କପଡ଼ା ଗଦା କରିଦେଇ କରି ଅଛନ୍, ମାନେ ସବୁଆଡ଼େ ପୁରା ଫେଲେଇ ଦେଇଛନ୍ କପଡ଼ା ଲତା। ମୁଇଁ ଆପଣମାନଙ୍କୁ ଦେଖାମି, କପଡ଼ା ତ ସବୁ ଗଦା ହେଇଛେ। ତାପରେ ଘର୍ ପୁଛବାର ଅଛେ, ନୁଡ଼ା ତ ନାଇଁ ଘସାଇଛନ୍, କାରଣ ଏଥି ଶୁଖେ ନାଇଁ। ପୁଛଲାଟା ସିନା ପଙ୍ଖା ଚଲେଇ ଦେମି, ଲେକିନ୍ ଘସଲାଟା କେନ୍ତା କରମି? ନୁଡ଼ା ନି ଘସାଏ, ଯାଏସି କେଚରା ଜବଡ଼ା ଟିକେ ସକଲା ବଟଲା କରମି। ଯଦି ନିଜର୍ ପଛଆଡ଼େ ଯଦି ଘରକେ ଏନ୍ତା କରି ରଖିଥିଲେ, ଆମର୍ ଘର୍ ହେ ବି ନାଇଁ ସେ, ଫିର୍ ବି ଆମେ କେତେ କେୟାର କରସୁଁ। ସେ ଘର୍ ଆମର୍ ହେ ବି ନାଇଁ ସେ। କେତେବେଲେ ବି ନିକେ ସେ ଗୁରସ୍ ଥି ପଡ଼ଲା ମଛି ବାଇ ବେଟି କରି ଫିକିଦେବେ। ଫିର୍ ବି ଆମେ କିନି ଭାବସୁଁ ଆମର୍ ଘର୍, ଆମର୍ ଦୁଆର୍, ଆମର୍ ଛୁଆ, ଆମର୍ ପିଲା, ଆମର୍ ସବୁ, ଆମର୍ କିଛି ବି ନାଇଁ ଥାଇ। ଲେଜି କରିଦେବୁ ହେଁ ଗୋ, ପରା ଗାଧବୁ ହେଁ ଗୋ, ଗାଧଲେ ଯାଇକରି ହେବା ଗୋ, ନି ହେଲେ ନା ହୋ। ନେ ଗାଧବାର କଥା, ତେ ମକା ଯେନ୍ ଜିନିଷଟା ବେଶୀ ଇରିଟେଟିଂ କରସି, ତୁଇ ସବୁ ଜିନିଷ କରସୁ, ଜାଣିଛୁ କି ନି? ଆର୍ ପହଲା ଜିନିଷ ହচ্ছে ମତେ କାନ୍ଦି। ସବୁଦିନ ତ ହେଲେ ଗାଧି ଯାଇବି। ବିଲକୁଲ ଆବାଜ ନାଇଁ। ମତେ ଯଦି କି ନି, ଫେର୍ ମକା ଫେର୍ ଜବାବ ଦେଲେ ମୋର୍ ମୁଡ଼େ କିରା ଚାପସି ଯାଏ। ଏକ୍ଚୁଆଲି କି ନି, ହେନକେ ଗଲେ ମତେ ଇଚ୍ଛା ନାଇଁ ଲାଗେ ଭିଡ଼ିଓ କରବାର୍ ଲାଗି, କାରଣ ମୁଇଁ ସେନ ଖାଇ ଖାଇ କରି ବସ୍ ଶୁଇସି ଏଖା। ତାରପରେ କି ନି, ହେନ ଯଦି ଦେହ ଖରାପ ଅଛି କି ନି, ମୁଇଁ ତ ଆରୁ ନାଇଁ କହନା, ମତେ କିଛି କରବାକେ ହିଁ ଇଚ୍ଛା ନାଇଁ ଲାଗେ, ତ ହେଥିର୍ ଲାଗି ମୁଇଁ ସେନ ଭିଡ଼ିଓ କିଛି ନାଇଁ କନି। ଆଉ ଏକ୍ଚୁଆଲି ଆବାଜ ବି ଜାନି ପାରୁଥିବ ଯେ ମତେ ଜର୍, ମୁଡ୍ ଦରଦ ଆରୁ ଟଟି ଦରଦ, ସାଙ୍ଗେ ଥଣ୍ଡା, ନାକ୍ ବାଟୁ ପାଏନ୍ ବାହାରୁଛେ, ଏତେ ସାରା ଜିନିଷ ହଉଛେ। ଫିର୍ ବି ଦେଖିଛ ମୁଇଁ। ଇଟା କିନି ମୁଇଁ ଆମର୍ ଘରୁ ଆନିଥିଲି, ଆରୁ ଭୁଜା ଦୁରା ବାଗେ ଆନିଥିନି, ଆର୍ ଚୁଡ଼ା ଦୁରା ବାଗେ ଆନିଥିନି ବଲ ତ। ତ ବହୁତ କିଛି ନାଇଁ ଆନି ହେନ୍ତା ବି, ସାବୁନ୍ ସରଫ ତ ନାଇଁ ଦିଅ ବେଲେ ବି ନାଇଁ ମାନନ୍, ଜାନିଛ କିନି। ତ ଇଟା ଖାଲି ଆନିଥିନି। ପରେ ଇଟା ଖାମି, ପହଲା ମୁଇଁ ଚାହା ପିଇ ସାରସି। ମସ୍ତ ଶାଢ଼ୀ ଗୁଟେ ଦେଇଛନ୍, ଆରୁ ଆପଣମାନଙ୍କର ତ ମନ୍ ବି ଥିବା ଦେଖବାର୍ ନି, କେନ୍ତା ଶାଢ଼ୀ ଦେଇଛନ୍ ବୋଲିକରି। ସେ ଶାଢ଼ୀକେ ମୁଇଁ ରଖିଥିମି, ଆଉ ଇଟା ନୂଆଖାଇରେ ହିଁ ପିନ୍ଧମି, ନୂଆଖାଇରେ ଫିର୍ ଖର୍ଚ୍ଚା ନୋ କରିଂ। ବାକି ଗୁଟେ କଥା କହେବେ, କାହାକେ କାହାକେ ମା ଘର୍ ଯାଇକରି ଆସ୍ଲେ ସେ ଆଡ଼ ଲୋକେ ନୁରା ଲାଗ୍ସି, ଆର୍ ସେ ଆଡ଼େ ଥିଲେ କିନି ଇଆଡ଼ ଲୋକେ ନୁରା ଲାଗ୍ସି। ଆର୍ ସେଥି ଫେର୍ ଯେତେବେଲେ ଆସିକରି ଘରକେ ଇ ଅବସ୍ଥା ହେଇକରି ଦେଖସନ୍, କାଁରେ ମୁନୁଷ୍ ହେଇଗଲ ବୋଲି, ନାହେଲେ ତ ମୁଡ଼େ ସିଲୁଟ୍ ଚୁପି ଦେତି ଭାଇ, କାହାକେ କାହାକେ ଫିଲ୍ ହେସି। ମତେ ଏଖା ସାଙ୍ଗେ କେତେଟା ଜିନିଷ୍ ଫିଲ୍ ହଉଛେ ଦେଖ। ଆର୍ ମୁଇଁ କହୁଛେ, ଆପଣମାନେ କନଫ୍ୟୁଜ୍ ବି ହଉଥିବେ ଶୁନିକରି। ଚାହା ପହଲା ପିଇ ପକାମା, ତାରପରେ ମୁଇଁ ଆପଣମାନଙ୍କ ସାଙ୍ଗେ ଦେଖଉଛେ। ଚାଲ ଦେଖାବା। ଅଂଶିକା ଡ୍ରେସ୍ ତ ଅଂଶିକା ପିନ୍ଧି ବି ସାରଲା ନା, ବସ୍ ଖାଲି ଆୟୁ ଆର୍ ମୁଇଁ ବାକି ଅଛି। ଏ ମା, ମତେ ବି ଦେଖେଇଦେବୁ, ନି ଦେଖବା। କେନ୍? ହେମାନେ ନି ଦେଖବାର୍ ତମେ ହେମାନେ। ଦେଖିଦେବୁ। ଭିଡ଼ିଓ ପଛଆଡ଼େ ଭିଡ଼ିଓ କଲିଂ ଥି କିଏ ଗୁଟେ ଅଛନ୍ ଯେ ସେମାନକେ ଆମେ ଦେଖାମୁ ହେମନକେ। ତ ଚଲନ୍ ଫିର୍ ଚାହା ପିଇ ସାରସି। ପଲଙ୍କରେ ଶୁଖେଇ କରି ଯାଇଥିଲେ ମୁଇଁ କପଡ଼ା ଲତା, ସେ ସବୁ ସେନ୍ତା ହେଇକରି ଏଖା ପଡ଼ିଛେ। ତ କାଲି ରାତି 8 ବଜେ ଆସ୍ନୁ ଆମେ, ହେଥିର୍ ଲାଗି ମୁଇଁ ଇଟା ମାନେ କିଛି ବି ସକଲା ବଟଲା ନାଇଁ କଲି, ଗୋଡ଼ ବାଟେ ଗଦେଇ ଦେଇ କରିକିନି ମୁଇଁ ଶୁଇ ପଡ଼ନି ସିଧା। ତ ଏବେ ହିଁ ମୁଇଁ ଫାପରି ଦେସି ଆରୁ ସବୁକେ ଫାପରି ଦେଲି। ହେନ ଯେନ୍ ପଣସ୍ ମଞ୍ଜିକେ ଆନିକରି ଗଦେଇ ଦେଇଥିଲେ, ସେଟାକେ ନେଇକରି ମୁଇଁ ରଖିଦେସି। ପଣସ୍ ମଞ୍ଜି ଆଜି ଭାଜି କରି ଖାଏମା, ବହୁତ ଟେଷ୍ଟି ଲାଗ୍ସି। ଗରମ ଗରମ ଖାଇଲେ ଭଲ୍ ଲାଗ୍ସି, ଯେହେତୁ ବର୍ଷାର ଦିନ। ଆର୍ ଦେଖୁଛନ୍ ତ କେତେ ସାରା ପଣସ୍ ମଞ୍ଜି ଅଛେ, ଆର୍ ଗୁଟେ କ୍ୱାର୍ଟରରେ ଆର୍ ବି ଅଛେ, ମୁଇଁ ଆପଣମାନଙ୍କୁ ଦେଖାମି। ଜର୍ ତ ନି ଛାଡ଼ବା। କୁବି ଆନି ଆସିଥିଲି ମୁଇଁ ଇଟା। ମୁଇଁ କାଁ କରମି? ଦିଦି ଗୋ, ତମର ଭିଡ଼ିଓ ଏବେ ଭଲ୍ ନାଇଁ ଲାଗବାର୍ ନା? କାଁ କରି ପାରମି? ଲାଇଟ୍ ତ ହେ ନାଇଁ, ଆର୍ ସବକେ ମୁଇଁ କାମ କଲା ବାଲା ଭିଡ଼ିଓ ହିଁ ଭଲ୍ ଲାଗ୍ସି, ଆର୍ ବାକି ଭିଡ଼ିଓ ତ ଭଲ୍ ନାଇଁ ଲାଗେ। ଇ କାମ କରୁଥିଲି, ସେ କାମ କରୁଥିଲି, ଇଥି ଖୁଜ୍ ଖୁଜ୍, ହେଥି ଖୁଜ୍ ଖୁଜ୍, ଇ ଭିଡ଼ିଓ ସବକେ ଭଲ୍ ଲାଗ୍ସି। ତ ମୁଇଁ ତ ଏବେ ଲାଇଟ୍ ନାଇଁ ନା, ହେଥିର୍ ଲାଗି ପୁରା ମୁଇଁ ଭିଡ଼ିଓ କିଛି ବନେଇ ନି ପାରୁଛେ, ତ ଆପଣମାନଙ୍କୁ ଦେଖାମି କେନ୍ଟା। ତମର୍ ଭିଡ଼ିଓ ଆଗେ ଯେ କ୍ଲିୟର୍ ଆସୁଥିଲା, ଏବେ କେନ୍ତା କ୍ଲିୟର୍ ନି ଆସବା, ଢୁସମା ଢୁସମା ଦିଶୁଛେ ବୋଲିକରି। ତ ଦେଖ, ମୋବାଇଲ୍ କିନି ଥରେ ଯଦି ସଜାବ କି ଥରେ ଯଦି ସଫ୍ଟୱେର୍ ଅପଡେଟ୍ କରିଦବ ବେଲେ କିନି, କି କିଛି ବି ଯଦି 2-4 ବର୍ଷ ୟୁଜ୍ କରବ, 2 ବର୍ଷ ବେଶୀ ସେ ବେଶୀ ୟୁଜ୍ କଲା ପରେ କ୍ୟାମେରାର କ୍ୱାଲିଟି କିନି ଆପେ ଆପେ ଗୁଟେ କମି ଆଏସି। ଆରୁ ଜାନିଛ, ଆପ୍ ମନକେ ଅପଡେଟ୍ କରବାର୍ ଲାଗି ପଡ଼ସି। ଅପଡେଟ୍ ଯଦି ବି କରିଦବ ବେଲେ ବି ଏନ୍ତା ହେଇଯାଏସି। ଆର୍ ସେଥି ଫେର୍ ପ୍ଲସ୍ ପଏଣ୍ଟ ଇଟା ଯେ କିନି ବାଦଲ ପାଗ୍ ହେଇଛେ, ଆର୍ ବାଦଲ ପାଗରେ କିନି ଲାଇଟିଂ ଭଲ୍ ନାଇଁ ଆସେ। ଆର୍ ଆମର୍ ଘର୍ ତ ସବୁଆଡୁ ଲାଇଟ୍ର ହିଁ ପ୍ରୋବ୍ଲେମ୍ ଅଛେ, ତ ସେଥିର୍ ଲାଗି କିନି ଲାଇଟିଂ ଟିକେ ଭଲ୍ ନାଇଁ ଆସୁଛେ। ଆର୍ ସବକେ କିନି ମୁଇଁ ଇ କାମ୍, ସେ କାମ୍, ସେ କାମ୍ କରୁଥିମି, ଆରୁ ବହୁତ ମିଠା ମିଠା କଥା କହୁଥିମି, ହେନ୍ତା ହିଁ ଭିଡ଼ିଓ ଭଲ୍ ଲାଗ୍ସି। ତ କାଏଁ କର୍ମା କହ, ମତେ ତ ଜର୍ ବି ହଉଛି ହେନ୍ତା ବତରେ। ଯେତେବେଲେ କିନି ଗୁଟେ ଲୋକକେ ଜର୍ ଆନୁଥିବା ଆର୍ ଘର୍ ଦୁଆର୍କେ ଯଦି ସକଲିବାକେ ତାକେ ପଡୁଥିବା ବେଲେ କିନି ଏନ୍ତା ଲାଗ୍ସି ଯେ କିନି ମାନେ ସବକର୍ ଉପରେ ହିଁ ରାଗ୍ ବାହାରି ଯାଏସି। ଆଏଜ୍ ବି ମୋର୍ ହେନ୍ତା ହେଲା ଜାନିଛ, ମୋର୍ କିନି ଆୟୁ ଅଂଶିକା ଉପରେ ପହେଲା ରାଗ୍ ବାହାରିଲା। ତାପରେ ମା ଯେତେବେଲେ କହେଲେ କିନି ଯେ କାଏଁ ଯେ ଗୁଏଲ୍ ଦଉଛେ ବୋଲେ, ସେ ମାର୍ ଉପରେ ବି ମୋର୍ ରାଗ୍ ବାହାରିଲା। ଇଟା କିନି ମଗଶିର୍ ମାସର୍ ଝୁଟି, ଯେନ୍ଟା କି ପରିହାର୍ ବର୍ଷର୍ଟା, ପରହୁରଟା ବି ନାଇଁ ସେ। ତ ଇ ଝୁଟିଟା ଯେତେବେଲେ କିନି ଆମର୍ ଘରେ ଓଲ୍ ଚଘାସି କିନି, ଓଲ୍ ଚଘାଲା ପରେ ପୁରା ବାରି ହେଇକରି ବାହାରୁଛେ। ମାଏଟ୍ ଲିପିଛେଁ, ନୁଡ଼ା ଘସିଛେଁ, ଫେର୍ ବି କେତେ ବାରି ହେଇଯାଉଛେ। ମାଏଟ୍ ବେଲେ ଆମର୍ ଘରକେ କିନି ଓଲ୍ ଚଘାସି, ପର୍ଚିକେ ବି କିନି ପୁଛବାକେ ହେଥିଲାଗି ମତେ ଡର୍ ଲାଗ୍ସି, ପର୍ଚି ବୋଲୁଛେଁ କ୍ୱାର୍ଟରକେ। ନୁଡ଼ା ଘସବାକେ ବି ଡର୍ ଲାଗ୍ସି। ଇନ ଦାଏଲ୍ଟା ହେଇଯାଇଥିଲା ନା ରେଡି, ଆର୍ ପଖାଲଟା ବି ହେଇଯାଇଥିଲା ନା, ତ ଯେନ୍ଟା କି ମୁଇଁ ଭାତ୍ ଗାଲମି। ଆର୍ ଇନ କିନି ଲୁହାର୍ କଢ଼େଇ ବସେଇଦେଲି, ଦୁଇ ମୁଠା ଇନ ଇ କରିଦେଲି, ଦେଖୁଛନ୍ ତ, ଦୁଇ ମୁଠା ପଣସ୍ ମଞ୍ଜି ଯେନ୍ଟା କି ମୁଇଁ ଭାଜ୍ମି। ଆଏଜ୍ କିନି ମୁଇଁ ଆପଣମାନଙ୍କର୍ ସାଙ୍ଗେ ଆର୍ ଗୁଟେ ଜିନିଷଟା ସେୟାର କରମି, ନଡ଼ିଆ ତେଲ୍ ବାହାର୍ କରବାରଟା। ମୁଇଁ କିନି କେବେ ବି ନଡ଼ିଆ ତେଲ୍ ବାହାର୍ ନାଇଁ କରବାର୍। ଥରେ କିନି ରଥଯାତ୍ରାରେ ଆମର୍ ଘରେ ନଡ଼ିଆ ବହୁତଟେ ଆନିଥିଲେ, ଲେକିନ୍ ଦେବ୍ ଆମର୍ କିନି ବିକବାର୍ ଏତ୍କି ବିକଲେ, ଆର୍ ବାକି ନଡ଼ିଆକେ ମୁଇଁ କହେଲି ଦୁକାନ୍କେ ନେଇଦିଅ, ବିକିଦେବେ ବୋଲି, ତ ସେମାନେ ନାଇଁ ବଏଲେ। ତ ହେନ୍ତା ହେନ୍ତା କୁହିଗଲା, କୁହିଗଲା, ତ ସେତେବେଲେ ମୁଇଁ ଜାନି ନାଇଁ ଥିଲି। ତ ଇ ବର୍ଷ ତ ମୁଇଁ ସବୁ ଜିନିଷ୍ ଜାନିଛେଁ, କାଣା ନାଇଁ ଜାନେ ବୋଲଛେ, ସବୁ ଜାନିଛେଁ ମୁଇଁ। ତ ସେଥିର୍ଲାଗି ନଡ଼ିଆ ତେଲ୍ ବାହାର୍ କର୍ମା। ତ ପହେଲା ଇନ ରଖା ସଙ୍ଗା କରିଦେଲି, ଯେନ୍ଟା କି ଇ ଗୁଟେ ଷ୍ଟାଣ୍ଡରେ କିନି ଆୟୁ ଅଂଶିକାଟା ରହେସି, ଆର୍ ଉପର ଷ୍ଟାଣ୍ଡରେ ଦେବ୍ରଟା ଆର୍ ମୋରଟା ରହେସି। ତାପରେ ପଲଙ୍କର ହାଲତ ତ କେନ୍ତା ହେଇକରି ପଡ଼ିଛେ, ସେଟାକେ ଟିକେ ମୁଇଁ ଫପରା ଫୁପରି କରିଦେସି। ଡେଲି କିନି ଦୁଇ ତିନି ଥର ଫାପରିବାର୍ ଲାଗି ପଡ଼୍ସି। ବାହାରେ ଆମର୍ କିନି କାଦୋ ସାଙ୍ଗେ ବାଏଲ୍ ଏନ୍ତା ବାଲେ ମଇଲା ବହୁତ ଅଛେ। ତ ଯେନ୍ ବି ଆସ୍ଲେ କିନି ପଲଙ୍ଗ ଉପରେ ଚଢ଼ି ଯାଏସନ୍, ଆର୍ ମୁଇଁ ଗୁଟେ ବି ଆଏସି ଆର୍ ପଲଙ୍ଗ ଉପରେ ଚଢ଼ି ଯାଏସି। ମୋର୍ ଛୁଆମାନେ ବି ହେଇଟା ଏକା। ତ ସେଥିର୍ ଲାଗି କିନି ମୁଇଁ ଇନ ପଲଙ୍ଗକେ ଫାପରି ଦେଲି। ତାପରେ ଇନ ପୁରା କେତନି କେତେ ବାଏଲ୍ ପୁରା ବାହାରିଲା, ଏତ୍କି ବାଏଲ୍ କିନି ମୁଡ଼େ ବି ନାଇଁ ଥିବା। ତ ହେତ୍କି ବାଏଲ୍ ବାହାରିଲା ବୋଲେ ତ ବାଲ୍ ନାଇଁ ସେ। ତ ନଦୀର୍ ବାଏଲ୍ ଏନ୍ତା ବାଏଲ୍। ତ ଇନ ତାପରେ ମୁଇଁ ଯେନ୍ କମ୍ବଲ୍ ମାନେ ଥିଲା ସେଟାକେ ମୁଇଁ ଚହତି ଦେଲି, ଶାଲ୍ ଆର୍ କମ୍ବଲ୍। ତ ଇନ ଫାଇନାଲି ମୋର୍ କାମ୍ ସରିଗଲା। ଜର୍ ଯାହା ହଉଥାଉ ପଛେ କାମ୍ କବାର୍ ହଉଥାଉ ନି କେଁ। ତ ଇନ ପଣସ୍ ମଞ୍ଜି ମୁଇଁ ଭାଜୁଥିଲି, ଯେନ୍ଟାକି ମୁଇଁ ବସେଇ ଦେଇକରି ସ୍ଲୋ ଗ୍ୟାସ୍ କରିଦେଇକରି ଯାଇଥିଲି ସିଆଡ଼କେ ମୋର୍ କବାର୍ କରବାର୍ ଲାଗି। ତ ଆସ୍ବାର୍ ବେଲ୍କେ କିନି ଦେଖୁଛନ୍ କିନି ଅଧା ଅଧା ପୁଡ଼ି ଯାଇଥିଲା ନା। ଇଟା କିନି ଗରମ୍ ଗରମ୍ ଖାଇଲେ ଭଲ୍ ଲାଗ୍ସି, ଶୀତଲ୍ ହେଲା ପରେ ହେତ୍କି ଟିକେ ଭଲ୍ ନାଇଁ ଲାଗେ। ମୁଇଁ ଯେତେବେଲେ ବି ଖାଏସି ଗରମ୍ ଗରମ୍ ହିଁ ଖାଏସି, ଆର୍ ପଛେ ମତେ ଭଲ୍ ନାଇଁ ଲାଗେ। ଏବେ ପୁଛମି ମୁଇଁ ଫ୍ରିଜ୍, ଆରୁ ବିନା ଚଷମାରେ ବିଲକୁଲ ବି ଦେଖି ନାଇଁ ପାରବାର୍, ବହୁତ ହି ମତେ ପ୍ରୋବ୍ଲେମ୍ ହଉଛେ, ମାନେ ମୋର୍ ମୁଡ୍ ପୁରା କିନ୍ଦ୍ରି ଗଲା ବାଗି ଫିଲ୍ ହଉଛେ। ହେଥିର୍ଲାଗି ଚଷମା ଫେର୍ ଲଗେଇ ପକାଲି। ମୋର୍ କିନି ଲାଗୁଛେ ଚଷମାର ନମ୍ବର ବଢ଼ବା ନା, ତ ଇଥର ଯାଇକରି ଫେର୍ ଥରେ ମୁଇଁ ଇ କରି ପକାମି। ଆରୁ ମତେ ଇନି ଯେତେ ବି ଟିଟଲାଗଡ଼ ଚଷମା ଦୁକାନ ଅଛେ, ଗର୍ଗ ଅପ୍ଟିକାଲ ବୋଲି ଗୁଟେ ଅଛେ, ତାକର୍ କିନି ବସ୍ ମାନେ ଗୁଟେ କଥାବାର୍ତ୍ତା ଯେନ୍ ନାଇଁ କେଁ, ଯେନ୍ ଗୁଟେ ରେସ୍ପେକ୍ଟ ଥିସି ନାଇଁ କେଁ, ସେ ଜିନିଷଟା ମତେ ସେ ଦୁକାନରେ ବହୁତ ପସନ୍ଦ ଲାଗ୍ସି। ତାକର୍ କଥାବାର୍ତ୍ତା, ତାକର୍ ବିହେଭିୟର ବହୁତ ଭଲ୍ ଲାଗ୍ସି ବୋଲି ମୁଇଁ ସେ ଗୁଟେ ହିଁ ଦୁକାନକେ ଯାଏସି। ଆର୍ ସେ ଦୁକାନକେ ମୁଇଁ ଗୁରର୍ ସାଙ୍ଗେ ଯାଇଥିନି, ତ ସେନୁ ହିଁ ମୁଇଁ ଚିହ୍ନି। ଆରୁ ବହୁତ ଆରାମସେ କଥା ହେସନ୍, ବହୁତ ଭଲ୍, ତ ତାକର୍ ହି ଦୁକାନକେ ଯାଏସି। ଆରୁ ଇଥର ବି ଯାଇଥିଲି, ତ ସେନୁ ଫେର୍ ନେକ୍ସଟ ଟାଇମ୍ ଚଷମାଟେ ବନେଇଦେବ ବୋଲିକରି କହିଛେଁ, ଯେନ୍ଟା କି ମୋର୍ ସାୟଦ ନମ୍ବର ବଢ଼ଲା ନା ଏନ୍ତା ଲାଗୁଛେ, ହେଥିର୍ ଲାଗି। ଫ୍ରିଜରେ କେତନି କେତେ ମଇଲା, କାହିଁରୁ ଏତେ ମଇଲା ଆସୁଛେ ମୁଇଁ ବୁଝି ନାଇଁ ପାରବାର୍। ମାନେ ହର୍ ରୋଜ ପୁରା ସଫା କରବାକେ ପଡୁଛେ ମତେ। ଇନ କିନି ମୁଇଁ ଫ୍ରିଜର ଯେନ୍ ଗୁଟେ କଭର ନାଇଁ ମିଲସି ଅନଲାଇନ୍, ହେଇଟା ଟିକେ ମଙ୍ଗାମି। ଆର୍ ସାଙ୍ଗେ ବେଡସିଟ୍ ବି ମଙ୍ଗାମି। ବେଡସିଟ୍ ବି ଦିଦି ବହୁତ ଖରାପ ଦିଶୁଛେ ବୋଲି ଏତେବେଲେ ଲେଖି ସାରିଥିବ ନା ମୁଇଁ ଜାନିଛେଁ। ମତେ ବି ଦିଶୁଛେ ବହୁତ ଖରାପ, ଲେକିନ୍ ଆମର୍ ଦୁଆର କେନ୍ତା ହେଇଛେ, କାଦୋ ଚିକଲ ଦେଖୁଛ ତ, ହେତି ଭଲ୍ ବେଡସିଟ୍ ବିଛାବ ବେଲେ ହେଲେ ଭଲ୍ ଦିଶବା ବୋଲଛନ୍, ଟିକେ ଭଲ୍ ନାଇଁ ଦିଶେ। ତ ମଙ୍ଗେଇ କରି ରଖିଥିମି, ଲେକିନ୍ ପରେ ହିଁ ସେଟାକେ ୟୁଜ୍ କରମି। ଫ୍ରିଜରେ କାଣା ସବୁ ଅଛେ ମୁଇଁ ଟିକେ ଦେଖସି, ଗୁଟେ ନଜର ମାରସି, କାଣା ଗୁଟେ ରେସିପି ବନବା ହେଲେ। ଆଗକୁ ଆସୁଛି ରାଖୀ ପୁନେଇ, ଭାଇ ହାତରେ କୁଆ ବାଗିଆ ଆବାଜ ହେଇଯାଇଛି ମୋର୍, ତ ଛାଡ଼, ଯାହା ତ ସତ୍ୟାନାଶ କରସି ଗୀତରେ, ଏ ତ ଆବାଜର ଲାଗି ହେନ୍ତା ଆବାଜ ବାହାରିବା। ହେ ଭଗବାନ, ମୋ ନଡ଼ିଆର ହାଲତ ଦେଖ ରେ, ଦୁଇ ଫାଲ ନଡ଼ିଆ କେନ୍ତା ହେଇଯାଇଛି ପୁରା। ଇଟାକେ ତେଲ୍ ବନାଲେ ବନବା କେଁ? ଚାଲ ଟ୍ରାଏ କର୍ମା ଆଜ୍ ନଡ଼ିଆ ତେଲ୍। नारियल का तेल बाबा, नारियल का तेल। ଇନ କିନି ଇଟା ଭାଜି ହେଇ ସାଇଡ୍ ଥିଲା ନା, ମୁଇଁ ଦୁଇଟା ବାଗି ଚାବି ବି ପକାଲି। ଆରୁ ଖାଇ ସାରଲା ପରେ କିନି ମୁଇଁ ଯେନ୍ ନଡ଼ିଆ ଯେନ୍ ଆନିଥିଲେ ନାଇଁ କେଁ, ଇଟା ଚାର୍ ପାଞ୍ଚଟା ନଡ଼ିଆ ବଚିଛେ, ଏତ୍କିଟା ଧୂପଖାଡ଼ି ବଚିଛେ, ଇଟାକେ ବାହାର୍ କରି କରି ମୁଇଁ ଗୁଟେ ତି ଏଖା ରଖିଦେସି। ଆରୁ ସବୁ ଧୂପଖାଡ଼ି ଘରର୍ ପୂଜା ତି କାମ୍ ଦେବା ବଲ ତ ହେଟାକେ ନେଇକରି ରଖିଦେମି। ଆର୍ ଯେନ୍ ନଡ଼ିଆ ଅଛେ କିନି ସେ ଭିତରୁ ଗୁଟେ କୁହି ଯାଇଛେ, ଆର୍ ଯେନ୍ଟା କି ଫ୍ରିଜରେ ଦୁଇ ପିସ୍ ଥିଲା ସେଟା ତ ଶୁଖି ଯାଇଛେ, ଖାଇବାରେ ତ ବିଲକୁଲ ଭଲ୍ ନାଇଁ ଲାଗେ। ଯଦି ଇଟା ବର୍ଷା ଦିନ ହେଇକରି ଖରା ଦିନ ହେତା ବେଲେ ମୁଇଁ କାଣା କରତେ, ନଡ଼ିଆକେ କିନି ରେତି ଦେତି, ଖରାରେ ଶୁଖେଇ ଦେତି, ଶୁଖି ସାରଲା ପରେ କିନି ନଡ଼ିଆକେ ମୁଇଁ ରଖିଦେଇଥିତି ଷ୍ଟୋର କରି କରି। ଲେକିନ୍ ଖରାର ତ ନାମୋ ନିଶାନ ନାଇଁ ନା। ଆପଣମାନେ ଦେଖୁଛନ୍ ଯେ ଯେବେ ଠାରୁ କିନି ଜେଠ୍ ମାସ୍ ଆରମ୍ଭ ହେଇଛେ, ସେ ମାସ୍ ଠାରୁ କିନି ବର୍ଷା ବର୍ଷା ପାଗଲ କରିଦଉଛେ ପୁରା, ବାଦଲ ବାଦଲ ପାଗ୍ କରିକିନା, ଆର୍ ଟିକେ ବି ଖରା ବର୍ଷା ଦେବାର୍ ନାଇଁ। ମୁଇଁ କିନି ଯେତେବେଲେ ଚୁପନି କିନି ପାଏନ୍ ପୁରା ଗୋଦୋ ଗୋଦୋ ବାହାରି ଆସ୍ଲା, ମୁଇଁ ଭାବଲି ଯେ କିନି ନଡ଼ିଆ ନାଇଁ କୁହିଥିବା ବୋଲି। ଯେତେବେଲେ ସେଟାକେ ମୁଇଁ ହିଟାଲି କିନି ସେତେବେଲେ ଜାନ୍ଲି ଯେ ନଡ଼ିଆଟା କୁହି ଯାଇଛେ। ଟିକେ ବାଗି କିନି ରଖ୍ଲି ଆର୍ ବାକି ସବୁକେ କିନି ଏନ୍ତା ମୁଇଁ ଫାଲ୍ କରି କରି ଗ୍ରାଇଣ୍ଡରରେ ପିସି ଦେମି। ଏଟା କିନି ପୁରା ବାସି ଯାଉଥିଲା ବୋଲ ତ, ପୁରା ସେ କୁହିଲା ନଡ଼ିଆ କିନି ଟିକେ ଦାଗ୍ ଲାଗିଥିଲେ ବି ତ କୁହା କୁହା ବାସ୍ବା ଏଖା, ଖାଇ ତ ହୁଏ ନାଇଁ। ଫେର୍ ବି ମୁଇଁ ଟିକେ ଖାଇ ଦେଖଲି ଯେ କିନି ଭଲ୍ ସାଇଡ଼୍ର ଟିକେ ଭଲ୍ ଲାଗୁଥିଲା ବୋଲ ତ। ତ ଆଏଜ୍ ଦେଖମା ଯେ ଗୁଟେ ନଡ଼ିଆ ତି କେତେ ପିସ୍ ବାହାରୁଛେ, ମାନେ କେତେ ତେଲ୍ ବାହାରୁଛେ। ତ ଚାଲନ୍ ଫେର୍ ଆଏଜ୍ ଟ୍ରାଏ କର୍ମା। ମୁଇଁ କେବେ ଟ୍ରାଏ ନାଇଁ କରବାର୍, ଫାର୍ଷ୍ଟ ଟାଇମ୍ ଆଏଜ୍ ହିଁ ଟ୍ରାଏ କରୁଛେଁ। ତ ଇନ ବାଟି କରି ମୁଇଁ ଆନି ସାରିଥିନି ନା, ଦେଖି ପାରୁଥିବେ କଢ଼େଇରେ ପୁରା ବାଟି କରି ଆନିଛେଁ। ଇଟାର୍ କିନି ସବୁ ପାଏନ୍ଟା ଭଲ୍ସେ କରି ଇଟାକେ ପାଏନ୍ କଢ଼େଇ ବାଗି ଦେମି, ଆର୍ ସେ ପାଏନ୍କେ କିନି ଫ୍ରିଜରେ ରଖିଦେମି, ଆର୍ ସବୁ ଖେଦ୍ରାକେ ଫିକିଦେମି। କୁହା ନଡ଼ିଆର କିଛି କାମ୍କେ ନାଇଁ ଆସେ। ତାପରେ ଇଟା ଆର ଦିନର ସକାଲର ଭିଡିଓ ଏ, ଯେନ୍ଟା କି ନଡ଼ିଆ କିନି ଜମି ଯାଇଥିଲା, ଉପରେ ଯେନ୍ତା ସର୍ ନାଇଁ ଜମସି କେ ପୁରା ହେନ୍ତା ଜମି ଯାଇଥିଲା। ମୁଇଁ କିନି ଇଟା ତେଲ୍ କେଡ଼େ ଖଣ୍ ବାହାରିବା ବୋଲି ଭାବୁଥିଲି। ତ ଇନ ଦେଖିପାରୁଥିବେ ପୁରା ଗଞ୍ଜେଇ ବାଗି ପାଏନ୍କେ ଫ୍ରିଜରେ ରଖିଦେଇଥିଲି, ଯେନ୍ଟା କି ପାଏନ୍କେ ଫିକିଦେଲି। ଆର୍ ସେ ଯେନ୍ ଉପରେ ଯେନ୍ ସର୍ ବସିଥିଲା ସେ ନଡ଼ିଆର ନାଇଁ କେଁ ପାପଡ଼ି ଟାଇପ୍ର, ହେଟାକେ ମୁଇଁ ଚଢ଼ ଚଢ଼ବାର୍ ଲାଗି ଛାଡ଼ିଦେନି। ତାପରେ ସେ ପୁରା ଏତେ ସ୍ପିଡ୍ ଆବାଜ୍ ଦଉଥିଲା, ପୁରା ଚଢ଼ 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 କରି। ଯେତେବେଲେ କିନି ସେ ଆବାଜଟା ପୁରା ବନ୍ଦ ହେଇଗଲା, ତେଲଟା ହେଇଯାଇଥିଲା ନା ବାହାରି କରି ରେଡି। ଦେଖିପାରୁଥିବେ ତେଲ୍ ପୁରା ବାହାରି ଆସୁଛେ। ମୁଇଁ କିନି ବିଶ୍ୱାସ ନାଇଁ କରିପାରୁଥିନି ଯେ ଇଟା ତେଲ୍ ବାହାରୁଛେ ବି ବୋଲିକରି। ତ ଦେଖିପାରୁଥିବେ କେତେ ମସ୍ତ ପୁରା ତେଲ୍ ବାହାରିଲା। ଆରୁ ଇ ତେଲ୍କେ କିନି ଗିନା ଗୁଟେରେ ମୁଇଁ ବାହାର କରି ପକାସି ତୁରନ୍ତକେ ତୁରନ୍ତ। କେତେଟେ ତେଲ୍ ହେଇଛେ ଆପଣମାନଙ୍କୁ ବି ଦେଖେଇ ଦଉଛେଁ। ତ ଇନ ଦେଖିପାରୁଥିବେ ଏତ୍କିଟେ ତେଲ୍ ହେଇଛେ। ଇନ କିନି ଆୟୁକେ ଦେଖାଲି, ହେଁ ଦେଖ ନଡ଼ିଆର ତେଲ୍ ଦେଖ ବାହାରିଛେ ବୋଲିକରି। ତ ଇଟା ଏତ୍କିଟେ ତେଲ୍ ବାହାରିଲା ଗୁଟେ ନଡ଼ିଆରେ। ଆମେ ଦୁକାନୁ ଘିନ୍ସୁଁ ଯେ ଗୁଟେ ଡବା ତେଲ୍ ଆଏସି, କେନ୍ତା କରି ଯେ ବୁଆ ମୁଇଁ ବୁଝି ନାଇଁ ପାରେ। ମାନେ 100 ଟଙ୍କାର ତେଲ୍ ବି ଯଦି ଆମେ ବନାମୁ ବେଲେ ବି ହେ ଗିନା ତି ଗିନେ ଏଖା ହେବା ବଲ ତ। ତାପରେ କିନି ଇଟା ପଣସ ମଞ୍ଜି ଗୁଟେ ହିଟେଇ କରି ମୁଇଁ ଖାଇଥିଲି, ଆରୁ ଭଜନା ହେଲା ନା କିନି ବୋଲି। ତାପରେ ଦାଏଲ୍କେ ପରଝିଥିଲି। କେବେ ବି ମତେ କିନି ଲେସୁନ୍ରେ ପରଝିଲା ଦାଏଲ୍ ଭଲ୍ ନାଇଁ ଲାଗେ। ତ ସଭେ କହେସନ୍ ଦିଦି ନାଇଁ ପରଝିଲା ଦାଏଲ୍ ନାଇଁ ଖନ୍, ନାଇଁ ଖାଏବ ବୋଲି। ତ ମୁଇଁ କାଣା କନି, ଆଏଜ୍ ଏନ୍ତା କରି ଟିକେ ପରଝି ଦେଖ୍ସି ଭଲ୍ ଲାଗ୍ବା କି ନି ବୋଲିକରି। ତାପରେ କିନି ପିଆଜ୍ ଟିକେ, ମିର୍ଚା ଟିକେ କାଟି କରି ତେଲ୍ରେ ପକେଇଦେଲି। ତାରପରେ କିନି ଆଲୁକେ ବି ସିଝେଇ ଦେଇଥିନି। ଆରୁ ମୁଇଁ ଆଘ ଯେତେବେଲେ ଆୟୁ ଛୋଟ୍ ଥିଲା, ସବୁଦିନ ଆଲୁ ସାଙ୍ଗେ ଖାଏବା, ସେ ଆଲୁ ନାଇଁ ହେଲେ ଭାତ୍ ନାଇଁ ଖାଉଥିଲା। ତ ହେଥିର୍ଲାଗି କିନି ମୁଇଁ ଦାଏଲ୍ରେ ଏନ୍ତା ତାର୍ ଲାଗି ଆଲୁ ପକେଇ ଦଉଥିଲି। ତ ଏବେ ବି ସେନ୍ତା ମୁଇଁ ପକାସି, ଆଲୁ ଚିଟକା ଟିକେ କରି କରି ଖାଏସି ବଲ ତ, ସେଥିର୍ଲାଗି ଟିକେ ଅଧିକା ଆଲୁ ପକେଇଥିନି। ମତେ ଭଲ୍ ଲାଗ୍ସି ଆଲୁ ଚିଟକା କରି କରି ଖାଏଲେ। ତାପରେ ଇନ ପାତଲଘଣ୍ଟା ଦେଇକରି କିନି ଭାଜିଦେଲି। ଆରୁ ଯେନ୍ ଗରମ ମସଲା ମୁଇଁ ବନେଇଥିଲି ହେଟା ବି ଟିକେ ଦେଇଦେମି। ଆର୍ ଆଲୁକେ କିନି ଇନ ଟିକେ ପୁରା ବିଲେ ତ ନେଇ ଦି, ଲେକିନ୍ ଟିକେ ଦରକଚା କରିଦେଲି। ଆର୍ ଇନ ଭାଜିଦେଲି, ଧନିଆ ପତର୍ ଟିକେ ଦେଇଦେମି ଆର୍ ପରଝିଦେମି। ଲେକିନ୍ କିନି ଏତ୍କି ଦିନ୍ ମୁଇଁ ନାଇଁ ପରଝିଲା ଦାଏଲ୍ ଖାଇଥିଲି, ଆରୁ ଆଏଜ୍ ଇ ଦାଏଲ୍ ଯେତେବେଲେ ଏନ୍ତା ପରଝି କରି ଖାଇନି କିନି ବହୁତ୍ ସ୍ୱାଦ୍ ଲାଗଲା ଏକ୍ଚୁଆଲି। ତ ବସ୍, ନେଇ ହେଲେ କିନି ମତେ ସେ ଲେସୁନ୍ର ପରଝିଲା ଦାଏଲ୍ କେଁ କାଜେ ଭଲ୍ ନାଇଁ ଲାଗେ। ମତେ କିନି ଦାଏଲ୍ ଟିକେ ଦରକଚା ହେଇଥିଲେ ଭଲ୍ ଲାଗ୍ସି, ପୁରା ବିଲି ଯାଉଥିଲେ ବିଲକୁଲ୍ ଭଲ୍ ନାଇଁ ଲାଗେ। ତ ଇଟା ଭାତ୍ ମୋର୍ ଲାଗି ପୁରା ଗରମ ଗରମ ଭାତ୍ କାଢ଼ି ସାରିଛେଁ ମୁଇଁ। ଇନ ଭାତ୍, ତାପରେ ଦାଏଲ୍ ଆର୍ ଆଲୁ ଟିକେ ଚିଟକା କରିଛେଁ। ଇଟା କିନି ଟିକେ ପରେ ଖାଏମି। ଆପଣମାନଙ୍କୁ ପହେଲା ମୋର୍ ଯେନ୍ ଶାଢ଼ୀଟା ଆମର୍ ଘରେ ଦେଇଛନ୍, ହେ ଶାଢ଼ୀଟା ପହେଲା ଦେଖେଇଦେମି, ତାପରେ ଯାଇକରି ଖାଏମି ବଲ ତ। ବାକି କାମ୍ ବି ଅଛେ, ସେଟା ସାରମି, ତାପରେ ଖାଏମି। ତ ବସ୍ ଖାଲି ଆପଣମାନଙ୍କୁ ଆଗୁ ଟିକେ ଦେଖେଇଦେନି। ତ ଆଲୁ ଚିଟକା ଇଟା, ଯେନ୍ଟା କି ପିଆଜ୍ ଆରୁ ଟମାଟର୍, ଧନିଆ ପତର୍ ଇଟା ଦେଇକରି ଆଲୁ ଚିଟକା କରିଥିଲି। ସପୁରୀ ଟିକେ ବି କାଟିଥିଲି, ଯେହେତୁ ଆମର୍ ଘରେ ବହୁତ ସାରା ସପୁରୀ ଅଛେ। ଫାଇନାଲି ମୋର୍ ରନ୍ଧା ସରିଗଲା। ଦାଏଲ୍ ଟିକେ ମସ୍ତ ପରଝି ଦେଇଛେଁ, ଖୁରିଗିନା ଟିକେ ମାଞ୍ଜି ଦେସି। ତାରପରେ କିନି ଯେନ୍ ନଡ଼ିଆର ତେଲ୍ ବନଉଥିଲି ସେଟା କିନି ନେଇ ଆଖା ବନଲା। ମେ ବି ଶୁଖି ଯାଇଥିଲା ନଡ଼ିଆ, ସେଥିର୍ଲାଗି ନାଇଁ ବନଲା, ଏନ୍ତା ଲାଗୁଛେ ମତେ। ତ ଫ୍ଲପ୍ ହେଇଗଲା ମୋର୍ ଆଇଡ଼ିଆଟା। କୁହା ନଡ଼ିଆ ତ କୋଇ ବାତ ନାଇଁ। ତ ତାପରେ କିନି ମୁଇଁ ଶାଢ଼ୀ ଦେଖାମି ଆପଣମାନଙ୍କୁ। ଆମର୍ ଘରେ ଯେନ୍ଟା ଦେଇଛନ୍। କେନ୍ତା ଲାଗ୍ବା ଯେ ଆପଣମାନେ ମତେ କମେଣ୍ଟ କରି ଜଣାବେ। ତ ଇନ କିନି ଇଟା ଦେଖିପାରୁଥିବେ, ଏତ୍କି ସାରା ସପୁରୀ କୁହି ଯାଇଛେ। ତ ଇମନକେ ମୁଇଁ କହେଲି, ଗୁଟେ କଥାଟେ କହେଲି ଯେ କିନି ମତେ ପୁରା ଏତ୍କି ରାଗ୍ ହେଲେ ଯେ କାଣା କହେମି। ଦେଖ, ଆମେ ଯଦି ବି 30 ଟଙ୍କା ଦେଇକରି ଗୁଟେ ସପୁରୀ ଆନିଛୁ କି 40 ଟଙ୍କାରେ ବିକଲୁ, ତ ଆମକେ 10-10 ଟଙ୍କା ଲାଭ୍ ହେଲା କହୁଛେଁ। ତ ଯଦି କିନି ଲାଷ୍ଟ ଟାଇମ୍ରେ ସରି ଆସୁଛେ ନା, ଟିକେ ଟିକେ ଦାଗ୍ ଲାଗିଛେ, ତ 30 ଟଙ୍କାରଟା 30 ଟଙ୍କାରେ ବିକିଦେଲେ ମୂଲ୍ ମୂଲ୍ ତ ପୁରବା କମ୍ ସେ କମ୍। ଲେକିନ୍ ଇମନେ କିନି ବସ୍ ଆର୍ ହେବା, ଆର୍ ହେବା, ଆର୍ ହେବା ବୋଲି ବୋଲି କରି କିନି ସବୁ ଜିନିଷ୍କେ ପୁରା ସଢ଼େଇ ଦେସନ୍। ଏଟା ନେ ହେଲେ ବି କିନି 25-30ଟା ସପୁରୀ ହେବା। ଆର୍ 30ଟା ସପୁରୀକେ ଯଦି 30 ଟଙ୍କାରେ ହିସାବ କଲେ କେତେ ଟଙ୍କାର ଲସ୍ ହେଲା ନା କହ? ତ ବହୁତଟେ ମତେ ରାଗ୍ ଲାଗୁଥିଲା ଆର୍ ଏତ୍କି ଖରାପ୍ ଲାଗୁଥିଲା। ତାପରେ ଏମନକେ ଯେତେବେଲେ କହେଲି କିନି, ଏମନେ ଫିର୍ ମୋର୍ ଉପରେ ରାଗ୍ ହେଲେ। ଇଟା କିନି ଖଟେ ନା ମୁଇଁ ପକେଇ ଦେଇଥିଲି, ମାନେ ଶୁଖବା ବୋଲି କରି ପକେଇ ଦେଇକରି ଯାଇଥିଲି କପଡ଼ା ଲତାକେ। ଯେତେବେଲେ ମୁଇଁ ଗନି, ତ ସେ କପଡ଼ା ଲତା ଉପରେ ହିଁ ଶୁଇ ପକେଇଛନ୍। ଇ ଲୋକ୍ ଟିକେ ବେଟି କର୍ ଚୌକି ଗୁଟେ ରଖିଦେସି କି କାଣା, କିଛି ନାଇଁ। ଏନ୍ତା କେୟାରଲେସ୍ ମଣିଷଟେ ମୋର୍ ଜୀବନରେ ମୁଇଁ ନାଇଁ ଦେଖିଥିଲି, ଜାନିଛ। ତାପରେ ସବୁ କପଡ଼ା ଲତାକେ କିନି ମୁଇଁ ଗୁଟେ ଗୁଟେ କରି ବାସ୍ନା ଶୁଙ୍ଘି ଶୁଙ୍ଘି କରି, ଜାନୁଛ କିନି, ଶୁଙ୍ଘି ଶୁଙ୍ଘି କରି ଆକ୍ଚୁଆଲି ନେଇ କରି କିନି ସେ କ୍ୱାର୍ଟରକେ ଗନି। ଆଉ ଇଟାକେ ସବୁ ମୁଇଁ ବାହାରକେ ବାହାର କରମି। ତ ବସ୍ ସେଟା ଥିଲା କଥା। ସବା ଶେଷରେ ମୁଇଁ ଦେଖଉଛେଁ ମୋର୍ ଯେନ୍ ଶାଢ଼ୀ, ଯେନ୍ଟା କି ଆମର୍ ଘରେ ଦେଇଛନ୍। ଆୟୁର୍ ଲାଗି କିନି ଭଲଟା ଡ୍ରେସଟେ ଆନି ଦଉଥିଲା, ତ ମୁଇଁ କହିଲି ଡେଲି ୟୁଜ୍ର ନାଇଁ ନା, ହେନ୍ତା ବି ଘରକେ ଗଲା ପରେ ଘିନି ଦେବାର୍ ପଡ଼ବା। ଆର୍ ଯେନ୍ଟା କି ମୋର୍ ଅଛି, ହେନ୍ତା ବି ବାହାରକେ ଗଲେ ପିନ୍ଧବାର୍ ଲାଗି ବହୁତଟେ ଡ୍ରେସ୍, ତ ତାହାର୍ ଲାଗି ଇଟା ଟି ସାର୍ଟ ଦୁଇଟା ପଛେ ଆନିଦେବୁ, ଆର୍ ଡେଲି ୟୁଜ୍ର ଆନିଦେବୁ, ଆରୁ ଭଲଟା ନାଇଁ ଆନିଦେବୁ ନା, ଭଲ୍ ଭଲ୍ ଡ୍ରେସ୍ ନେବ, ଫିର୍ ଡେଲି ୟୁଜ୍ କରବାର୍ ଲାଗି ଲୋଭ୍ ଲାଗ୍ବା। ତ ସେ ଏନ୍ତା ଟି ସାର୍ଟ ମାନେ ପିନ୍ଧସି, ତ ସେଥିର୍ଲାଗି ତାହାର୍ ଲାଗି ଇଟା ଦୁଇଟା, ଆରୁ ମୋର୍ ଲାଗି ଶାଢ଼ୀ, ଯେନ୍ଟା କି କିଛି ଇ ପ୍ରକାରର ଅଛି ବୋଲ ତ। ଆଜକାଲ୍ ଯେନ୍ ଟ୍ରେଣ୍ଡିଂ ଚାଲିଛେ, ତ ମତେ ବିଲକୁଲ ଭଲ୍ ନାଇଁ ଲାଗୁଥିଲା, ମନ୍ ନାଇଁ ଲାଗୁଥିଲା ଏ ଶାଢ଼ୀଟା ମୁଇଁ ନେମି ବୋଲି କରି। ପ୍ୟାର୍ ସେ ଘିନି ଦେଇଛନ୍ ବେଲେ ଝୁନୁ ଘିନି ରଥଯାତ୍ରା ଦିନ ପିନ୍ଧବୁ ବୋଲି ବ୍ଲାଉଜ୍ ବି କଟି କରି ଆନିଥିଲା ନା। ତ କେନ୍ତା ଲାଗୁଛେ ଆପଣମାନେ କମେଣ୍ଟ କରିବେ। ଇଟା ହଉଛେ ତାର୍ ପନତ୍, ଇଟା ହଉଛେ ପନତ୍ ଏରିଆ, ଆରୁ ଇଟା ହଉଛେ ଯେନ୍ କୁଞ୍ଚ ଏରିଆ ନାଇଁ କହେସନ୍ କାଁ, ଏଇଟା ଆଛି। ତ ଭଲସେ ଯତନ କରି ରଖିଦେସି। ମତେ ଭୋକ୍ ଲାଗଲା ନା, ସାଙ୍ଗେ ମୋର୍ ମୁଡ୍ ବି ଖରାପ ହେଲା ନା, ଆରୁ ମତେ ଯଦି ଭୋକ୍ ଲାଗଲା ବେଲେ କିନି ମୋର୍ ମୁଡ୍ ଅଟୋମେଟିକ୍ ହିଁ ଖରାପ ହେଇଯାଏସି, ଆର୍ ମୋର୍ ମୁହଁରୁ ଯାହା ନେଇ ତାହା ବାହାରି ଯାଏସି। ତ ମତେ ଭୋକ୍ ଟିକେ କଣ୍ଟ୍ରୋଲ ନାଇଁ ହୁଏ, ତ ମୁଇଁ ସେତିକି ବେଲେ ତକ୍ ପେଟରା ଦୁରାବାକି ଝପେ ପକାସି। ଆପଣମାନେ ବି ଖାଇ ଖୁଆ ଯାଅନ୍, ଭିଡ଼ିଓଟା ଇନ ଏଣ୍ଡ କରୁଛେ। ଦେଖା କରମି ଫିର୍ ଗୁଟେ ନ୍ୟୁ ଆଣ୍ଡ ଫ୍ରେଶ୍ ଭ୍ଲଗ୍ ଭିଡ଼ିଓରେ। ମାଛ୍ ଧଡ଼ି ପଡ଼ିଛେ, ବହୁତ ସୁନ୍ଦର ଲାଗୁଛେ। କେନ୍ତା ଲାଗଲା କମେଣ୍ଟରେ ଜରୁର ଜରୁର ଜଣାବେ। ଆଉ ଇଟା ମେହେନ୍ଦି କଲର୍ ଯେନ୍ଟା ଦିଶୁଛେ, ହେଟା ଏକା ଗ୍ରୀନ୍ କଲର୍ ନାଇଁ ସେ। ଗ୍ରୀନ୍ ଖାଲି ଜଷ୍ଟ ଇଟା ଟିକେ ବାଗି ଅଛି, ଡାର୍କ ଗ୍ରୀନ୍ କଲର୍, ଯେନ୍ଟା କି ରିଅଲ୍ ହିଁ ଦିଶୁଛେ ଭିଡ଼ିଓରେ, ଫେକ୍ ନାଇଁ ଦିଶବାର୍ କି ଫିକା ବି ନାଇଁ ଦିଶବାର୍। ମନ୍ ଥିଲା ଏନ୍ତା ଶାଢ଼ୀଟେ ମୋର୍ ଘିନବାର୍, ଲେକିନ୍ ନାଇଁ ଘିନିଥିଲି, ଜାନୁଛ ତ ଫିର୍ କେତେ କଞ୍ଜୁସଟେ ଏ। 2 ବାଜଲା ନା, ମତେ ପୁରା ଜର୍ ସାଙ୍ଗେ କିନି ଭୋକ୍ ବି ଲାଗୁଛେ, ଫିର୍ ପ୍ଲସ୍ କିନି ମତେ ଦେହ କେତେ କେତେ ଖରାପ ଅଛି, ତାର୍ ସାଙ୍ଗେ ମୁଇଁ ଉଠଲା ସକାଲୁ କବାର କରି ଦେଖୁଛେ ଯେ ମୁଇଁ ଏବେ ତକ୍ ନାଇଁ ସାରବାର୍, ତ ହେଥିର୍ ଲାଗି ମୋର୍ ମୁଡ୍ ଟିକେ ଅଧିକା ଗରମ ହେଇଯାଇଛେ ଆର୍ ମତେ ସବୁ କାମ୍ ହିଁ ଇରିଟେଟିଂ ଲାଗୁଛେ। ହେଇଟା ତ ସବୁଦିନ ଏକା କରସି, ଆର୍ ମୁଇଁ ଜାନିଛେଁ ସେ ଲୋକର୍ ସେଇ ଜିନିଷଟା ହିଁ ହରକତ ତାକର୍ ହେଇଟା ଏ ବୋଲିକରି, ବାକି ଫିର୍ ବି ଆଜ୍ ମତେ ଇରିଟେଟ୍ ଲାଗୁଛେ, କାରଣ ମତେ ବହୁତ ଜୋର ଭୋକ୍ ଲାଗଲା ନା। ତ ତାଙ୍କେ ମାଫ କର, ସବୁ ଦିମାଗରୁ ସାଫ କର, ଭାତ ଦୁରା ଖାଇ ପକ, କଲେ କଲେ ଶୁଇ ପକ। Bye bye.